ଡ୍ୟୁଟି ଟାଇମରେ ମେସିନ୍ ଧୋକା ଦେଇଦେବା ନା କିଏ ହେନି ଭାବିଥିଲୁ। ଜୟ ଶ୍ରୀରାମ ଭାଇ ଆଉ ବହେନ ମାନେ, ସଭେ କେନ୍ତା ଅଛ? ସଭେ ଭଲରେ ରହ, ମୁଇଁ ବି ଭଲ୍ ଅଛେ। ମେସିନ୍ କେ ଦେଖସି, ଡୁଜରଟା କୁଇଲାର କେ ପ୍ଲେନ୍ କରୁଥିସି, ଷ୍ଟକ୍ କୁଇଲାର କେ। ତାର୍ ପରେ ହମର ଗାଡ଼ି ଗୁଟେ ପଲେଇ ଆସି। ଲୋଡ କରବାର କେ ସେ ଲୋଡର ବି ଆଉଥିସି, ଆଦି ମୁଇଁ ପାଏନ୍ ବି ଟିକେ ପିଉସି। ଏଖେନ୍ ଖରା ବଢଲାନେ, ପାଏନ୍ ନି ପିଇଲେ। ତାରପରେ ପାଏନ୍ ବି ଦେବାର କାଜେ ପଲେଇ ଆସି, ଏଖେନ୍ ପାଏନ୍ ସ୍ପ୍ରେ କରା ହଉଛେ। ଦେଖୁଛ କେନ୍ତା ତଲେ ଡଷ୍ଟ। ଲୋଡର ବି ପଲେଇ ଆସି ଗାଡ଼ି କେ ଲୋଡ କରାବାର କାଜେ, ଆଉ ଗାଡ଼ି ବି ଏତି ବେଗ ବୁଗା କରିକିନା ଲଗୋ। ତାରପରେ ଲୋଡ କରିକିନା ଆମେ ଖାଇବାର କାଜେ ବାହାରିସୁଁ, କାଜେ ଆମେ ପହଞ୍ଚିସୁଁ ଏଟା, ଖାନା ପିନା ବି କରି କୁରା ପକାସୁଁ। ତାରପରେ ଫେର୍ କେ ବାହାରିସୁଁ ଖାନା ପିନା କରିନା ମାଇନ୍ସ ଭିତର କେ ପଲେଇ ଆସୁଁ। ଦେଖ, ବାଟା ବନ୍ଦ ଅଛି ବୋଲେ ମୁଇଁ ହେଲେ ମୋର ମୋବାଇଲ କେ ଚାର୍ଜ ବଢ଼ାବି କହିକିନା ଏଠି ଭିତର ଆଡ଼କେ ପଲେଇ ଆସି। ଟାଇମ୍ ସରସି କି ଇଟା ସବୁ ଗାଡ଼ି ବାହାରିସନ୍, ଢୁକି ଯିସନ୍। ଦେଖି ପାରୁଛ ଆଜି ଡେଟ୍ ରେ କେତେ ଗାଡ଼ି ଦିଆ ହେଇଥିଲା। ଏଖେନ୍ ଖରା ମାସରେ ମାଇନ୍ସ ଟା ଭିଡ଼ ଭାଡ଼ ଚଲସି। ହେଥିର୍ ଲାଗି ବୋଧେ ଟାଇମ୍ ବି ନି ମିଲି ପାରେ। ହେଥିର୍ ଲାଗି ସବୁ କାମ ଏଖେନ୍ ସବକେ କରବାର୍ କାଜେ ପଡୁଛେ। ହେଥିର୍ ଲାଗି ମୁଇଁ ହେଲେ ଲୋଡିଂ ଦେଖଲି ନେ, କାଁ କରବ କହ? ବି ଏଖେନ୍ ବହୁତ ଉଡୁଛେ, ସବୁବେଲେ ସବୁ କାମ କରବାର୍ କାଜେ ପଡୁସି। ଗୁଟେ କାମ କରବି କହିଲେ କେବେ ବି ନି ହେ। ମାଲ ବି ପକାବ, କେତେଖନ୍ ଲୋଡ ବି କରାବ, କେତେଖନ୍ ମେସିନ୍ ବି ଦେଖବ, ସବୁ କରବ। ଏଟା ମେସିନ୍ ଟା ନସି ଯାଇଥିସି ନି ଭାଇ, ଏଟା ମେସିନ୍ କେ ମେଣ୍ଟେନାନ୍ସ କରବାର୍ କାଜେ ଯାଇଥିସନ୍। ତ ଆଜିର୍ ମିନି ବ୍ଲଗ ଟା କେନ୍ତା ଲାଗଲା ନିଶ୍ଚୟ ଜଣାବ। ତ ଜୟ ଶ୍ରୀରାମ।